ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ତ ଆଜି ଦେଖୁନ୍, ଆଜି ହେଇଗଲାନ ଆଉ ମଙ୍ଗଳବାର। ଆଉ ମଙ୍ଗଳବାର ଆଜି ସମସ୍ତେ ମଙ୍ଗଳବାର କରିଥିବେ, ଯେନ୍ମାନେ ମାସ ଯାକର କରିଥିବେ ତ କରିଥିବେ, ବାକି ମଝପାଲି ମଙ୍ଗଳବାର ସମସ୍ତେ କରସନ୍, ଗଲା ମଙ୍ଗଳବାର ବି କରିଥିବେ। ବାକି ଇ ମଙ୍ଗଳବାର କାଣା କି ଅଷ୍ଟମୀ ପଡ଼ିଛେ, ବହୁତ ଭଲ୍ ଏ। ଆଉ ଗୁଟେ ମଙ୍ଗଳବାର ଅଛେ, ତାହେଲେ ଲାଷ୍ଟ ପୁନି ପଡ଼ୁଛେ। ବେଲେ ଆଜି ଆମେ ସମସ୍ତେ ଏଇଟା ମଙ୍ଗଳବାର କରିଛୁଁ। ବେଲେ ନାନୀ, ଦାଦା, ମୁଇଁ ଆଉ ଇଏ ଆଉ ମା କରି ପାଞ୍ଚ ଲୋକ୍ ସମସ୍ତେ ଆଜି ମଙ୍ଗଳବାର ସମସ୍ତେ ଉପାସ କରିଛୁଁ। ଆଉ ଆମର ତ ହେନ୍ତେ ହିଁ ନବରାତ୍ର ଚଲୁଛେ। ନାନୀ ଘରେ ବି ଏଇଟା ସପ୍ତମୀ, ଅଷ୍ଟମୀ, ନବମୀ, ବେଲେ ଲାଷ୍ଟ 3 ଦିନ କରୁଛନ୍ ନବରାତ୍ର। ବେଲେ ଇହାଦେ ଦେଖୁନ୍, 10:30 ବାଜିଲାନ, ତଲ୍ ଉପର୍ ତଲ୍ ଉପର୍ ହେଇକି ଅଥା ହେଇଗଲିନ, ତାପରେ ଭିଡ଼ିଓ ମୁଇଁ ଷ୍ଟାର୍ଟ ନି କରି ପାରୁଥାଇ। ବେଲେ ଆଜି ତ ମଙ୍ଗଳବାର, ଚାଲୁନ୍ ଫିର୍ ଆଜି ପୁରା କଥା ହେବାର୍ ଲାଗି ବି ଟାଇମ୍ ନିନ, ଆଉ ଜଲ୍ଦି ଖଞ୍ଜା ବିଞ୍ଜା କଲେଇକିରି ତାପରେ ଲାଷ୍ଟକେ ରନ୍ଧା ବଢ଼ା କରମୁ। ଆଜି ବୁଲେ ଶୁନ କିଛି ନି କରୁନ, ଆଉ ବାପା, ଆୟୁଷ, ଇଶା, ରିସା କରି ଖାଇବେ, ଚାର୍ ଲୋକ୍, ବାକି ସମସ୍ତେ ଉପାସ କରିଛୁଁ। ଆଉ ବହୁତ ଯେତେ ଜିନିଷ୍ କରବାର୍ ଅଛେ, ରନ୍ଧା ବଢ଼ା କରବାର୍ ଅଛେ, ବେଲେ ଟାଇମ୍ ହେଇଯିବା। ତ ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଭଲ୍ ଲାଗଲେ ଲାଇକ୍, ସେୟାର, ଯେନ୍ମାନେ ଚ୍ୟାନେଲ୍ରେ ନୂଆ ଥିବେ ତ ସବସ୍କ୍ରାଇବ୍ କରିଦେବେ। ଆଉ ମନ୍ଦିର ବି ଟିକେ ଆଜି ଯିମି ବୋଲଛେ, ତ ପୂଜା ପୂଜି ସାରିଲା ପରେ ମନ୍ଦିର ବି ଯିବାର ଅଛେ। ଇମାନେ ଏଟା ମନ୍ଦାର ମାଲ୍ ମୁଲି ସବୁ ନଡ଼ିଆ ନୁଡ଼ି ସବୁ ଘିନି ଆନି ଦେଇଛନ୍। ତ ଚାଲୁନ୍, ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ତ ପହେଲା ନିକେ ଆମେ ଏଇଟା ପହେଲା ପୂଜାର ସାମାନ ସବୁ କରିଦଉଛୁଁ, ଯେହେତୁ ଫେର୍ ଉଷୁନା ରାନ୍ଧବାର୍ ଅଛେ, ଉଷୁନା ଯେନ୍ତା ହେଲେ ବି ଯେ ଛୁଆଁ ଟୁଆଁ ହେବା, ବେଲେ ପଛେ ହେଟା ରନ୍ଧା ବଢ଼ା କର୍ମୁ। ବେଲେ ଏଇଟା ମୁଗ୍ ବରା ଦେଖୁନ୍, ଆଉ ଏଇଟା ଯେନ୍ ଦେଶୀ ମୁଗ୍ରଟା କେତେବେଲେ ବି ଆମର୍ ମୁଗ୍ ବରା ଭଲ୍ ନି ହୁଏ, ସବୁବେଲେ ଏକା ଟାଣ୍ ହେଇଯାଏସି, କେନ୍ତା ଯେ କେ ଜାନେ। ଆଉ ଏଇଟା ତ ତିଖ୍‌ରି ବନଉଛେଁ ଏଇଟା, ନାନୀ ହେଟା ମୁଗ୍ ବରା ବନାଲେ, ଆଉ ଯେନ୍ତା କରି ବି କଲେ ବି ନିକେ ମୁଗ୍ ବରା ଭଲ୍ ଏକା ନି ହୁଏ। ଆଉ ଆମର୍ ଯେନ୍ ମନ୍ଦିର୍, ଯେନ୍ ଶିବ ମନ୍ଦିର୍ ଅଛେ, ଆମର୍ ସେ ପୂଜାରେନ୍ ମୁଗ୍ ବରା କରସନ୍, ଏତେ ଟେଷ୍ଟି, ଆଉ କେନ୍ତା କରି କରସନ୍ ଯେ କେ ଜାନେ। ଆର୍ ମା ଏଇଟା ଲିଆ ପାଗୁଛନ୍, ବେଲେ ଆଜି ମାଲପୁଆ ବନାମୁ, ଆଉ ତିଖ୍‌ରି, ଲିଆ ତିଖ୍‌ରି ତ ମେନ୍ ମାର୍ ଠାନେ ଭୋଗ ଲାଗ୍ସି, ଆଉ ପିଠା ବନାମୁ, ଆଉ ମାଲପୁଆ ବି ଟିକେ ବନାମୁ। ଆଉ ହର୍ବର୍ ତର୍ବର୍ ଥିନି କେଁ କିଛି ବି ଆଉ ଭିଡ଼ିଓ ବନେଇ ନି ପାରଲିନ। ଆଉ ମୁଇଁ ପଛେ ଦେଖାମି ହେବା ବେଲେ। ଆଉ ଇଟା ମୁଇଁ ରନ୍ଧାବଢ଼ା ଷ୍ଟାର୍ଟ କଲିନ। ଇଆଡ଼େ ଦେଖୁନ୍, ଦାଏଲ୍ ବସାଲିନ। ଆଉ ଇଆଡ଼େ ଇଟା ଲିଆ ବଡ଼ି ଛାନି ଦଉଛେଁ। ଆଉ ଇଟା କୁବି ଚିପ୍ସ। ଆଉ ଯେହେତୁ ଇସା ତ ଖାଏନି, ଆଉ ରିସା ଦାଏଲ୍ ଭାତ୍ ଖାଏସି, କୁବି ଚିପ୍ସ ବି ଖାଏସି। ଆଉ ଇ ତିନି ଲୋକ ଖାଏବେ। ଆଉ ଦହି ବାଇଗନ୍ କରିଦେଇଛେଁ। ଆଉ ଇଆଡ଼େ ଭାତ୍ ବି ବସେଇ ଦେଇଛେଁ। ଆଉ କିଛି ବି ଆଉ ନି ରାନ୍ଧୁନ, ଏତ୍କି ଏକା ରନ୍ଧାବଢ଼ା ଏଟା। ଆଉ ଆଜି ନିକେ ନାନୀ ପୂଜା କରୁଛନ୍, ମା ସବୁବେଲେ ପୂଜା କରସନ୍। ଆଉ ନିକେ ମା ବୋଇଲେ, ମୋର୍ ଆଉ କିଛି ସୋର୍ ସୁତର୍ ନି ରହେବାର୍ ନ, ମୁଇଁ ବୁଢ଼ୀ ହେଲିନ, ଆଉ ତୁଇ ପୂଜା କର୍ ବୋଇଲେ। ଆଉ ଇନୁ ଆଡ଼କେ ନିକେ ନାନୀ ପୂଜା କରବେ ଏତ୍କର୍। ବେଲେ ନିକେ ମା ହେଟା ମୁଇଁ ସବୁ ପୂଜା ପୂଜି ସରଲା ପରେ ଭାତ୍ ଖାଇଦେମି ବୋଲୁଥିଲେ, ବେଲେ ରାତି ଖାଇମି ପଖାଲ୍ ବୋଲୁଥିଲେ, ଯେହେତୁ ରାମନବମୀ କରସନ୍ ସେ ଖାଲି ଫଲମୂଲ୍ ଖାଇକରି, ବେଲେ 2 ଦିନ୍ ଉପାସ ରହି ନି ପାରେଁ ବୋଲୁଥିଲେ। ଆଉ ମଙ୍ଗଳବାର ତ ହେନ୍ତେ ହିଁ ବି ଯେ ଜଣେ କଲେ ବି ଚଲସି, ବାକି ଆମେ ଏତେ ଲୋକ୍ କରୁଛୁଁ। ଆଉ ମା ମଙ୍ଗଳବାର ଆଉ ନି କରନ୍ ନ, ଏଟା ନାନୀ ଏତ୍କର୍ ସବୁ ଗୁଡ଼ା ପୂଜା ପୂଜି ସବୁ କଲେ ଦେଖୁନ୍। ଆଉ ଇଆଡ଼େ ମୁଇଁ ରନ୍ଧା ବଢ଼ା କଲା ଟାଇମ୍ରେ ନାନୀ ପୂଜା ସାରି ବି ଦେଇଥିଲେ ନ। ଏଟା ପୂଜା ସରଲାନ, ଇହାଦେ ଆଳତି ଦେବାର୍ ଅଛେ, ବାହାରେ ଯେନ୍ ପୂଜା କରସନ୍, ଛେନା ପନା ଦେବାର୍ ଅଛେ। ତାପରେ ଇଆଡ଼େ ଇଟା ଗୀତ ପଢ଼ବେ। ମୁଇଁ ସକାଲୁ ଏକା ମୋର୍ ପୂଜା କଲା ଟାଇମ୍ରେ ଏକା ମୁଇଁ ମଙ୍ଗଳା ସ୍ତୁତି ପୁରା ବହି ଯାକର୍ ସବୁ ପଢ଼ି ଦେଇଥିଲି। ଆଉ ଏଇଟା ନାନୀ ଏଇଟା ପଢ଼ୁଛନ୍, ମା ଏଇଟା ବସିଛନ୍ ଦେଖୁନ୍। ଆଉ ମୁଇଁ ଏଇଟା ଫେର୍ ଗୁଡ଼ାଖୁ ଧରିକିରି, ଗୁଡ଼ାଖୁ ଦିନକ ନିକେ 20 କି 25 ଥର, ବେଶୀ ସେ ବେଶୀ। ବେଲେ ମତେ ଭିଡ଼ିଓ ବନଉଛୁ ବୋଲଛନ୍, ସବୁବେଲେ ଗୁଡ଼ାଖୁ କଲା ବେଲେ ମୋର୍ ଭିଡ଼ିଓ ବନଉଛୁ ବୋଲିକିରି ହେଟା ମତେ କହୁଥିଲେ। ହେଟା ତ ଚିହ୍ନା ଥିବା, ମୋର୍ ମୁଡ଼ା ଗଲେ ଦେଖୁଥିମୁ ସବୁ। ଆଉ ଇଟା ଦେଖୁନ୍, ରନ୍ଧା ବଢ଼ା ସାରଲି, ଆଉ ଦାଏଲ୍ ଆଜି ପୁରାପୁରି ଖିରି ହେଇଗଲା, ଆଉ ପୁରାପୁରି ବହୁତ୍ ସିଟି ମାରିଦେଲା ବୋଧେ। ଆଉ ଇଟା ଦେଖୁନ୍, କୁବି ଚିପ୍ସ କରିଦେଲିନ, ଲିଆ ବଡ଼ି ଆଉ ଦହି ବାଇଗନ୍ ଆଉ ଭାତ୍, ଆଉ ସବୁ ରଖି ରୁଖା ଦେଲିନ। ଆଉ ଇହାଦେ ଯିମା ପୂଜା ପୂଜି କରି। ଆଜି ନିକେ ନାନୀକେ ମା ପୁରା ସବୁ ଟ୍ରେନିଂ ଦେଇ ଦଉଛନ୍, ନିଜେ ଥାଇକରି ସବୁ ପୂଜା ପାଠ କେନ୍ତା କାଣା। ବେଲେ ଯେହେତୁ ଦେଖୁନ୍, ଆମେ କେବେ କରି ନି ଥାଇ, ବେଲେ ଆମର୍ ଦେବତା ପୂଜା ଏ, ବେଲେ ସବୁ ଜାନିଥିବାର୍ କଥା। ଇନୁ ଇଆଡ଼କେ ଆମକୁ ଏକା କରବାକେ ପଡ଼ବା, ସେଥିର୍ ଲାଗି ଇଟା ସବୁ ଆଜି ସବୁ ବତେଇ ଦଉଛନ୍। ଆଉ ତାପରେ ନେକ୍ସଟ ଏତକର୍ ତ ନାନୀ ପୂଜା କରବେ। ଆଉ ଏଇଟା ପୂଜା ଭିତରଟା ସରଲାନ, ତାପରେ ଏଇଟା ଛେନାପନା ଦେବାର୍ ଲାଗି ଯେନ୍ ବାହାରେ ପୂଜା କରସନ୍, ଆଉ ସେଟା ନାନୀ ହେଟା ପୂଜା କରୁଛନ୍। ତାପରେ ଇହାଦେ ପୂଜା ସରଲା ପରେ ତାନ୍ନି ବାନ୍ଧମୁ, ତାନ୍ନି ବାନ୍ଧି ସାରଲା ପରେ ତାପରେ ମୁଇଁ ହେଟା ମନ୍ଦିର୍ ଟିକେ ଯିମି। ଆଉ ଆଜି ହେଟା ଅଷ୍ଟମୀ ଆଉ ନବମୀ ଦୁଇଟା ଅଛେ, ସନ୍ଧି ପୂଜା ଅଛେ ଇହାଦେ, ବେଲେ ହେଟା ମନ୍ଦିର୍ ଯିବାର୍ ଅଛେ। ଆଉ ଓ ବାବା! ତ ଇହାଦେ ଦେଖୁନ୍, ପୂଜା ପୂଜି ସବୁ ସରଲା, ତାରିଣୀ ବାନ୍ଧି ସାଇଲୁନ। ଆଉ ଇଟା ଇହାଦେ ମନ୍ଦିର ଯାଉଛେଁ ଦର୍ଶନ କରି, ଆଉ ଆସୁଛନ୍ ଇମାନେ। ପୂଜା ପୂଜି ସବୁ ସରଲା। ମା ସମସ୍ତଙ୍କୁ ଭଲ୍ ଭଲସେ ରଖିଥିବ। ଖରା ବହୁତ। ଯେତେ ବି ଜୀବନରେ ଦୁଃଖ ଥିସି, ମା'କେ ଏକା ସବୁ କହିହେସି। ଆଉ ପୂଜା କଲା ବେଲେ ଦେଖିବେ ବହୁତ ଇମୋସନାଲ୍ ଲାଗ୍ସି। ମତେ ତ ବହୁତ କନ୍ଦା ଲାଗ୍ସି, ଯେତେବେଲେ ମୁଇଁ ପୂଜା ପାଠ କରସି, ମୋର୍ ଆଖିରୁ ପାଏନ୍ ହିଁ ବାହାରସି। ଆଉ ତାପରେ ଇଟା ଦେଖୁନ୍, ଇଟା ମୁଇଁ ଆସ୍ଲିନ ମନ୍ଦିର୍କେ, ଆଉ ଇହାଦେ ଇଟା ସବୁ ମନ୍ଦିର୍ ସଫା କରାହେଇଛେ। ଆଉ ନିକେ ଇହାଦେ ସିଆଡ଼େ ସନ୍ଧି ପୂଜା ଚାଲିଛେ, ଯେହେତୁ ସନ୍ଧି ପୂଜା ଟାଇମ୍ରେ ନିକେ ସେ ଯେନ୍ ବଲି ଦେସନ୍ କିନି, ସେ ଟାଇମ୍ରେ କେନ୍ସି ଲେଡ଼ିଜ୍ ମାନେ ନାଇଁ ଦେଖନ୍, ସେଥିର୍ଲାଗି ଆମେ ଏଇନେ ଇଟା ଇଆଡ଼େ ଥିଲୁ। ଆଉ ସିଆଡ଼େ ସେଟା ସବୁ କରି ସାରିଲା ପରେ ତାପରେ ଯାଇକରି ଯିମୁ ଦର୍ଶନ କରି। ଆଉ ଇହାଦେ ଆଲତି ବି ହେବା, ଇହାଦେ ପୂଜା ବି ଜଷ୍ଟ ସରଲାନ। हिरण्यवर्णा हरिणी सुवर्णलता चन्द्रा हिरण्मयी लक्ष्मी जातवेदो हवामहे। तमावाह जातवेदो लक्ष्मीमनवगामिनि यस्या हिरण्यमिन्द्रः दास्यं प्रसादः यस्य पूर्वार्धमध्यः हस्तिनादो। ओ मालय मालय। ତ ପୂଜା ସରଲା, ତାପରେ ଇହାଦେ ଏଇଟା ଯାଉଛେଁ ଘରକେ। ଏଇଟା ନିକେ ଫେର୍ ସନ୍ଧ୍ୟାର ଭିଡ଼ିଓ। ସନ୍ଧ୍ୟା ବେଲା ଏଇଟା 5 ବାଜିଥିଲା, ମୋର୍ ଶାଢ଼ୀ ମାନେ ଆଇରନ୍ କରବାର୍ ଥିଲା, ମୁଇଁ ଯେନ୍ଟା କାଚିଥିଲି, ଆଉ ରିସା ତଲକେ ଯାଇଛେ ବେଲିକେ ନିକେ ଏଇଟା ଆଇରନ୍ ମାରି ଦେସି ବୋଇଲି। ଆଉ ଇ ଶାଢ଼ୀକେ ତ ଆପଣମାନେ ବହୁତଟେ ପସନ୍ଦ କରୁଛନ୍। ଏଇଟା ଫ୍ଲିପକାର୍ଟରେ ମିଲୁଛେ ଏଇଟା। ଆପଣମାନେ ଶାଢ଼ୀ, ଏଇଟା କେଁ ଶାଢ଼ୀ ଯେ ପଟୋଲା ଯଦି ମାରବେ ବେଲେ ନିକେ ଇ ଶାଢ଼ୀ ଆସିଯିବା। ଆଉ ତାର୍ ପ୍ରାଇସ୍ 1100 କେତେ ଅଛେ, 1100, ତାପରେ 1085, ହେନ୍ତା 50-100 କମୁଥୁସି, ବଢୁଥୁସି ଫ୍ଲିପକାର୍ଟରେ। ତ ଏଇଟା ଆରାମସେ ପାଇଯିବେ, ଭଲ୍ କ୍ୱାଲିଟି ଅଛେ। ଆଉ ମୁଇଁ ତ ବାକି ଅଲଗାନୁ ମଗେଇଥିଲି, ଫ୍ଲିପକାର୍ଟରୁ ନି ମଗେଇଥେଇ। ତ ଦେଖୁନ୍, ଆଉ ଆଇରନ୍ କରି ସାଇଲିନ। ଆଉ ଇ ଶାଢ଼ୀ ଦୁଇଟା ଥିଲା, ଯେନ୍ଟା ମୁଇଁ ପୂଜା ଦିନେ ଗୁଟେ ଏଇଟା ପିନ୍ଧିଥିଲି, ଆଉ ଏଇଟା ତ ଜାନିଛନ୍। ଆଉ ହେଟା ବ୍ଲାଉଜ୍ ମାନେ ବି ସବୁ ଆଇରନ୍ କରିଦେଲି, ବାକି ନିକେ ବ୍ଲାଉଜ୍ ମାନେ ସବୁ ଢିଲା ହେଇଗଲାନ। ଆଉ ଏଇଟା କାଲିକେ ମେସିନ୍ ବାହାର କରାମି, ଆଉ ନିକେ ସବୁ ବ୍ଲାଉଜ୍ ଟାଇଟ୍ କରମି, ନିହେଲେ ନିକେ ଏମର୍ଜେନ୍ସିରେ ଯଦି କେନ୍ ଶାଢ଼ୀ ପିନ୍ଧିକରି ଯିମି ବୋଲମି, ତ ଫସଲିନ। କାଲି ତ ମୁଇଁ ସେ ଯେନ୍ ଯାଇଥିଲି ଯେନ୍ ଆନିଭର୍ସରୀ, ଭଗବାନ, ଆଉ ନି କହନ, ମୋର୍ ମୁଦି ମାନେ ସବୁ ଏଇଟା ଗଲି ଗଲାନ ସବୁ। ଏଇଟା ଫେର୍ ଆଘର୍ ମୁଦି ମାନେ ସବୁ, ଯେନ୍ଟା, ଏଇଟା ତ ଛାଡ଼, ମୋର୍ ଗ୍ରହ ମୁଦି ଏଇଟା, ଏଇଟା ତ ଗଲୁଛେ। ଆଉ ଏଇଟା ତ ମୁଇଁ ଟାଇଟ୍ ମୁଦି ପିନ୍ଧିଥିଲି, ସେଟା ବି ଗଲି ବସଲାନ। ଆଉ ଏଇଟା ଦେଖୁନ୍, ଆଉ ତାଙ୍କର୍ ଯଥା ଗୋଟେ ରୁଦ୍ରାଭିଷେକ ଦିନ ଏଇଟା ବାହାର କରିଥିଲି, ତ ଏଇଟା ବି କାଚି କୁଚା କରି ଆଇରନ୍ ଦେଇଦେଲି। ଆଉ ଆଇରନ୍ ଯଦି ଦେବାକେ, ଦେବେ କିନି ପୁରା 2 ମାସ୍। ମୁଇଁ ଗୁଟେ ଶାଢ଼ୀଟେ ମାସେ ହେଲାନ, ଶାଢ଼ୀଟେ ଦେଇଛେ ଯେ ନିକେ ନି ଆନି ଦେବାର୍ ତାଲି, ବେଲେ କାଣା କରବେ? ଆଉ ମୋର୍ ଶାଶୁର୍ ଶାଢ଼ୀ ହେନ୍ତା ଗୁଟେ ଆଇରନ୍ କରବାର୍ ଲାଗି ଦେଇଥିଲେ ଯେ ନିକେଁ, ସେଟା ସେନେ ରହି ରହି କରି ମାସେ ରଖିକରି ସେଟା ପୁରା ମୂଷା କାଟିଦେଲା। ପୁରା ନୂଆ ଶାଢ଼ୀ ପୁରା, ଦେଖିଲେ ପୁରା ବାଧି ଯିବା ପୁରା। ବେଲେ ନିକେଁ ହେଥିର୍ ଲାଗି ନିକେଁ ନିଜେ ଏକା ମାରିଦେସୁଁ ବୁଆ ବୋଇଲି, ଆଉ କାଁ କର୍ମା ଏଇଟା। ଆଉ ଇହାଦେ ଦେଖୁନ୍ 7:30 ବାଜଲାନ, ଆଉ ରନ୍ଧା ବଢ଼ା କରବାର୍ ଅଛେ, ତ ଚାଲୁନ୍ ଫିର୍ ରନ୍ଧା ବଢ଼ା କରି ଯାଏସିଁ। ଏଟା ମୁଇଁ ରଖିଦେସି, କାଲିକେ ମେସିନ୍ ବାହାର କରାମି ଆଉ ସବୁ ବ୍ଲାଉଜ୍ ସିଲାମି କାଲି। ତ ଇହାଦେ ଦେଖୁନ୍, ଆଜି ତ ମଙ୍ଗଳବାର, ଆମେ ନୁନ୍ ଜିନିଷ୍ କିଛି ବି ନି ଖାଉଁ, ଯେନ୍ ମାନେ ମଙ୍ଗଳବାର କରୁଛୁଁ। ବାକି ଦାଦା ଆଉ ଇମାନେ ତ ନବରାତ୍ର କରୁଛନ୍ ବେଲେ ଇମାନେ ଖାଏବେ। ଏଇଟା ବାପା ଲାଗି କୁନ୍ଦ୍ରୁ ଭଜା ଭାଜି ଦେଇଥିଲୁ, ଆଉ ଆଲୁ ଝୋଲ୍ କରାହେଇଥିଲା, ଆଉ ହେଟା ସବୁ ଦେଖୁନ୍, ତିଖ୍‌ରି, ପିଠା, କେତେ ମୁଗ୍ ବରା ସବୁ ପୁରା ଉଗଲି ଯାଇଛେ। ଆଉ ବହୁତଟେ ଜିନିଷ୍ ବି କରାହେଇଥିଲା। ତାପରେ ଯେ କିଏ ଆଜିକେ ଆଉ ଆର୍ ଖାଏବାକେ ମନ୍ ନାଇଁ ଲାଗ୍ବାର୍ ନ। ମୁଇଁ ତ ନିକେଁ ବିଶ୍ୱାସ କରୁନ୍ ଚାର୍ଟା କି ପାଞ୍ଚଟା ଖାଲି ମୁଗ୍ ବରା ଖାଇଲି ଆଉ ପିଠା ଗୁଟେ ଖାଇକରି ଆଜି ଅଛେଁ। ଆଉ ଇହାଦେ ମୁଁ ମାଲପୁଆ ଗୁଟେ ଖାଇଲି। ଆଉ ଦିନ୍ ଯାକର୍ ଭିତରେ ତଥାପି ଏତେ ମିଠା ଆଜି ଖାଇ ଦେଇଛେଁ। ଆଉ ଲିଆ ବି ଖାଏବାର୍ ଲାଗି ମନ୍ ଲାଗୁଥିଲା, ବାକି କାଁ କରବେ, ଆଉ ପୁରା ଡର୍ ଲାଗିଯାଉଛେ ଖାଇଲେ ଫେର୍ ୱେଟ୍ ବଢ଼ିଯିବା ବୋଲିକିରି। ଏଇଟା ସବୁ ଜିନିଷ୍ ଆମ ଡବା ମାନକୁ ଭରିଦେମୁ। ଆଉ ଏଇଟା ତ ଆଉ 2 ଦିନ୍ ବି ଖାଇ ହେଇଯିବା ଦଶମୀ, ଆଉ ପରଦିନ ଫେର୍ ଘାଏ ଏଇଟା ଅଛେ, ଆମର୍ ସୁଦଶା ବ୍ରତ ଅଛେ, ଭାତ ଖାଇବାର୍ ଲାଗି ବସିଛେ। ମଡ଼ା କରାହେବା ବେଲେ, ସେଥିର୍ ଲାଗି ଏତେ ଦିନ୍ ତ ଖାଇ ବି ହେବା ଭଲସେ। ତ ସବୁ କରାହେଇଛେ, ଫ୍ରିଜରେ ରଖିଦେମୁ। ଦେଖେଇ ଦେଇଥିମୁ। ଆଉ ଏଇଟା ଆମର୍ ମହାରାନୀ, ଆମର୍ ଜେମାମୁଣି ଖାଇଲେନ ପଖାଲ୍, ଆଉ ନିଜେ ନିଜେ କେତେ ସୁନ୍ଦର ସେ ପଖାଲ୍ ଖାଏସି। ମତେ ପୁରା ମୋର୍ ନଜର ପଡ଼ିଯିବା କେନ୍ କେତେବେଲେ ବୋଲସି, ଆଉ ଖାଇବାର୍ ଭିଡ଼ିଓ ସମସ୍ତେ ମନା କରସନ୍ ନାଇଁ ଦେବା ବୋଲିକିରି, ବାକି ନିକେ ଏତେ କ୍ୟୁଟଲି ଖାଏସି ଯେ ନିକେ ମୁଇଁ ବାଧ୍ୟ ହେଇକିରି ଭିଡ଼ିଓ ବନାସି, ଯେହେତୁ ବଡ଼୍ ହେଲେ ଦେଖବା ବୋଲିକିରି। ଆଉ ବଡ଼୍ ହେଲେ ଯଦି କିଛି ଖାନା ପିନାର ନୌଟଙ୍କି କଲା ବେଲେ ଇ ଭିଡ଼ିଓ ମାନେ ତାହାକେ ମୁଇଁ ସିଓର ଦେଖାମି। ଗଲା, ଗଲା। ଆଜି ଦିନ ଭର୍ ସବୁ କାମ୍ ସରଲା, ତାପରେ ଇହାଦେ ମୁଇଁ ଖାନା ପିନା ଧରୁଛେଁ ତାଙ୍କର୍ ଲାଗି, ହେଟା ଆୟୁଷ୍ ନି ଖାଇବାର୍ ତାଲି, ଆଉ ଗ୍ୟାସ୍ ଫ୍ୟାସ୍ ସବୁ ସଫା କରିଦେଲୁନ, ଆଉ କାମ୍ ଧାମ୍ ସବୁ ସରଲା। ତ ଚାଲୁନ୍ ଫିର୍ ଭିଡ଼ିଓକେ ଇନ ରଖୁଛେଁ, ଫେର୍ ଦେଖା ହେବା ଆଉ ଗୁଟେ ନୂଆ ଭିଡ଼ିଓରେ। ଆଉ ଇହାଦେ ଯାଉଛୁନ ଉପରକେ, ଆଉ ଶୁଇବାର୍ ଟାଇମ୍ ହେଇଗଲାନ, ଆଉ ରିସା ବି ଖାଇସାରିଲାନ। ତ ବାଏ ବାଏ, ଗୁଡ୍ ନାଇଟ୍।